ଫାଇନାଲି ମୁଇଁ ପହଞ୍ଚି ସାରିଛେଁ ଟିଟଲାଗଡ଼ର ନୂଆ ବସ୍ ଷ୍ଟାଣ୍ଡକେ। ଆଉ ଏବେ ଦେଖମା ଚାଲୁନ୍, ଟିଟଲାଗଡ଼ର ଯେ ନୂଆ ବସ୍ ଷ୍ଟାଣ୍ଡ ବନିଛେ, ଆକ୍ଚୁଆଲି ଟାଉନରୁ ବାହାରେ ବନିଛେ, ତ କେନ୍ତା ବନିଛେ ଏବେ ଦେଖମା ଭିତରକେ ଯାଇକରି। ଇଟା ଦେଖୁଛନ୍ ଯେନ୍ଟା ମେନ୍ ଗେଟ୍ ଅଛେ, ଆଉ ଏବେ ଆମେ ମେନ୍ ଗେଟ୍ ଭିତରକେ ଯିମା ଆଉ ଦେଖମା ଚାଲୁନ୍ ଟିଟଲାଗଡ଼ର ଯେନ୍ ନୂଆ ବସ୍ ଷ୍ଟାଣ୍ଡ ଏବେ ଯେନ୍ ବନିଛେ ନୂଆ କରି। ଆକ୍ଚୁଆଲି ଗାଡ଼ିଟା ମାନେ ନାଇଁ ଚାଲବାର୍ ତାଲ୍, ଯେନ୍ଟା କି ଲକ୍ଷ୍ମୀ ବସ୍ ଖାଲି ଆଉଛେ। ତ କେନ୍ତା ବନିଛେ କେନ୍ତା ନାଇଁ, ଟୋଟାଲ ଆମେ ଦେଖମା ଚାଲୁନ୍। ଆଉ କେନ୍ତା ସୁବିଧା ମାନେ ଅଛେ ସବୁ ଦେଖମା ଭିତରେ, ପୁରା କେନ୍ତା ମସ୍ତ ହେଇକରି ବନିଛେ ଭଲିଆ ଲାଗ୍ସି। ତ ଚାଲୁନ୍ ଦେଖମା, ଭିତରକେ ଯିମା, ଠିକ୍ ଅଛେ। ଦେଖୁନ୍, ଇଟା ହଉଛେ ଯେନ୍ଟା କି ସେଇ ଗେଟ୍ର ପାଖେ ଅଛେ ମୁଇଁ, ଆଉ ଭିତରକେ ଯେନ୍ଟା ଦେଖୁଛେଁ ଇଟା ସବୁ ଘର୍ ମାନେ ବନି ସାରିଛେ। ତ ଏବେ ମୁଇଁ ଭିତରକେ ଯାଉଛେ, ସବୁ ଦେଖାମି ଆପଣଙ୍କୁ, ଗୁଟେ ଗୁଟେ କରି ସବୁ ଦେଖୁଥାଉନ୍, ଠିକ୍ ଅଛେ। ଇଟା ଯେନ୍ଟା କି ମେନ୍ଟା ରହୁଛେ, ଆଉ ସେଟା ମେନ୍ ବସ୍ ଷ୍ଟାଣ୍ଡଟା ଯେନ୍ ଭିତରଟା ରହିଛେ ସବୁ ଦେଖାମି। ଦେଖିପାରୁଛନ୍, ଫାଇନାଲି ମୁଇଁ ଭିତରକେ ଆସି ସାରିଛେ। ଆଉ ଇଟା ଯେନ୍ଟା କି ଘର୍ ମାନେ ଅଛେ, ଏଇ ପାଖେ ସବୁ ଦୁକାନ ମାନେ ବି ବନି ସାରିଛେ। ବାକି ଚାଲୁ ନାଇଁ ହେବାର୍ ତାର୍ ବସ୍ ଷ୍ଟାଣ୍ଡ ବୋଲିକରି ଦୁକାନ ମାନେ ବି ନାଇଁ ଚାଲବାର୍। ବହୁତ ବଢ଼ିଆ ଅଛେ, ଦେଖୁନ୍, ଦେଖି ପକୁନ୍, ଇଟା ଯେନ୍ଟା ଗାଡ଼ି ରଖବାର୍ ଲାଗି ବି ସବୁ ଷ୍ଟାଣ୍ଡ ବନି ସାରିଛେ। ଦେଖୁନ୍, ଇଟା ଯେନ୍ଟା କି ଲଟା ମାନେ ବି ଯେନ୍ ଜଗା ହେଇଛେ, ପୁରା ବହୁତ ମସ୍ତ ହେଇଛେ, ଦେଖି ପାରୁଥିବେ ବି। ପୁରା ରୋଡଟା ବି ଏକ ନମ୍ବର ଚକଚକି ଯାଇଛେ ହେଲା। ଦେଖୁନ୍, ବସ୍ ଷ୍ଟାଣ୍ଡଟା ଚାଲୁ ନାଇଁ ହେଇ ବର୍ତ୍ତମାନ। ତ ଏଟା ସବୁ ଗାଡ଼ି ଷ୍ଟାଣ୍ଡ ମାନେ ବି ରଖବାଟା ବି ଏ ଜାଗାରେ ବନା ହେଇଛେ। ସେଟା ଦେଖୁଛନ୍ ଯେନ୍ଟା, ହେଟା ହଉଛେ ମେନ୍ ବସ୍ ଷ୍ଟାଣ୍ଡ, ଯେନ୍ଟା ବସ୍ ରହେବା ଲାଗି। ଦେଖି ପାରୁଛନ୍ ଯେନ୍ଟା କି ଏଟା ହଉଛେ ସେ ମେନ୍ ବସ୍ ଯେନ୍ ରହେବା ବସ୍ ଷ୍ଟାଣ୍ଡଟା ହେଲା। ଟିକେଟ କାଉଣ୍ଟର ରହେବା, ବସ୍ ରହେବା, ଏଟା ହଉଛେ ସେ ମେନ୍ ଘରଟା ଅଛେ, ଟିକେଟ କାଉଣ୍ଟର ବି ଆଉ ବସ୍ ରହେବା ଷ୍ଟାଣ୍ଡ ବି। ଦେଖି ପାରୁଛନ୍ ପୁରା କେନ୍ତା ମସ୍ତ ବନିଛେ ହେଲା। ଚାଲୁନ୍, ମୁଇଁ ଦେଖେଇ ଦଉଛେ ଟୋଟାଲି। ଦେଖୁନ୍, ଇଟା ଯେନ୍ଟା କି ଦୁକାନ ଘର ମାନେ ସବୁ ବନିଛେ ଇଟା। ତ ଏବେ ତ ନାଇଁ ଚାଲୁ ହେଇ ବୋଲିକରି ଘର ମାନେ ବି, ଦୁକାନ ମାନେ ବି ନାଇଁ ଚାଲୁ ହେଇ। ଇଟା ସବୁ ଦୁକାନ ମାନେ ପୁରା ମସ୍ତ ଅଛେ, ଦେଖି ପକଉନ୍। ଇ ସାଇଡ୍ ବି ଦୁକାନ ଅଛେ, ଆଉ ଇ ସାଇଡ୍ ବି ଦୁକାନ ଅଛେ। ଠିକ୍ ଅଛେ, ଦେଖୁନ୍, ଇ ସାଇଡ୍‌କେ ବି ଦୁକାନ, ପୁରା ମଝି ମସ୍ତ ଅଛେ। ଦେଖୁନ୍, ଏରିଆ ବି ବହୁତ ବଡ଼ ଏରିଆ ନୁ ବନିଛେ, କେତେ ନି କେତେ ଏରିଆ ଅଛେ। ଆରାମ ସେ ପୁରା ଯେନ୍ଟା କି ଫ୍ରି ଲାଗୁଛେ, ଆଉ ବସ୍ ଚାଲଲା ପରେ ଆଉ ବି ମଜା ଲାଗ୍ବା, ଦେଖି ପାରୁଛନ୍। ହେଲା, ଦେଖୁନ୍, ଇଟା ତିନଟା ଲାଇନ୍ ବନିଛେ ଘରର, ଚାରଟା ଲାଇନ୍। ଇଟା ଡବଲ ବନିଛେ ମଝି, ସେଟା ଗୁଟେ ଦେଖେଇ ଦଉଛେ ମୁଇଁ। ଦେଖି ପକଉନ୍, ସେଟା ଗୁଟେ ଦୁକାନ ଘର ଲାଗି ବନି ସାରିଛେ। ଆଉ ଇଟା ଯେନ୍ଟା କି ଦୁକାନର ମଝି ଅଛେ, ବେଲେ ଦୁଇ ସାଇଡ୍ ଅଛେ ଦୁକାନ, ଆଉ ସେଟା ଗୁଟେ, ଇଟା ମଝି ଦୁଇ ସାଇଡ୍ ଅଛେ, ଆଉ ସେଟା ଗୁଟେ। ଦେଖୁନ୍, ସେଟା ଏକ୍ଜିଟ୍‌ର ଅଛେ, ବେଲେ ବାହାରିବାର, ବସ୍ ବାହାରିବା ଗେଟ୍ ଅଛେ। ଦେଖୁନ୍, ଏ ଜାଗାରେ ଲେଖା ହେଇଛେ ଟିଟଲାଗଡ଼ ବସ୍ ଷ୍ଟାଣ୍ଡ, ଠିକ୍ ଅଛେ, ଦେଖିଲେ? ଦେଖୁନ୍, ଏଟା ହଉଛେ ସେ ମେନ୍ ବସ୍ ଷ୍ଟାଣ୍ଡଟା ଅଛେ, ଏ ଜାଗାରେ ବସ୍ ଖାଡ଼ା ରହେବା, ଖାଡ଼ା ରହେବାଟା ଏଟା ହେଲା। ଆଉ ସବୁ ଅଫିସ ମାନେ ବି ଭିତରେ ଅଛେ, ଦେଖି ପାରୁଛନ୍। ଚାଲୁନ୍, ମୁଇଁ ଫିର୍ ବି ସବୁ ବୁଲି ବୁଲି କିନ୍ଦ୍ରି କିନ୍ଦ୍ରି ଦେଖି ଦଉଛେ ଆଉ ଥରେ। ଦେଖି ପକଉନ୍ ପୁରା କେତେ ମସ୍ତ ହେଇଛେ, କେତେ ଏରିଆରୁ ବନିଛେ, ପୁରା ବହୁତ ବଢ଼ିଆ ଲାଗୁଛେ। ଦେଖି ପକଉନ୍, ଏଟା ଅଫିସ ଘରଟା ବି ଅଛେ। ଦେଖୁନ୍, କେତେ ଏରିଆରୁ ପୁରା ବନିଛେ। ଦେଖିବେ ବେଲେ ବି ଭୁଲି ନି ହୁଏ, ସେନ୍ତା ଜାଗା ଅଛେ ଏଟା। ଦେଖୁନ୍, ପୁରା ମସ୍ତ ଏରିଆ, ଲୁଟା ଫଟା ଜଗେଇ କରି ସବୁଟା ଯେନ୍ଟା କି ଡିଜାଇନ ଲୁଟା ମାନେ ପୁରା ମସ୍ତ ଅଛେ। ଚାଲୁନ୍, ସବୁଆଡ଼େ ଟିକେ କିନ୍ଦ୍ରି କିନ୍ଦ୍ରି ଦେଖିଦେମା, ଆଇଛୁଁ ବେଲେ। ଦେଖି ପକେଇଥାଉନ୍, କେବେ ବି ଆସୁଛନ୍ ଟିଟଲାଗଡ଼କେ ବେଲେ ବସ୍ ଷ୍ଟାଣ୍ଡକେ। ଆକ୍ଚୁଆଲି ଟାଉନରୁ 3-4 କିଲୋମିଟର ବାହାରେ ରହିଯାଇଛେ, ବାକି ବହୁତ ବଢ଼ିଆ ଜାଗାଟା। ଏଟା ହଉଛେ ସେ ବସ୍ ଷ୍ଟାଣ୍ଡଟା, ଦେଖୁନ୍। ବାह, ଦେଖିବେ ବେଲେ ଦେଖୁନ୍ କେତେ ନି କେତେ ମସ୍ତ ଜାଗା ମାନେ ଅଛେ। ଚାଲୁନ୍, ଦେଖୁନ୍, ୱାରେ, କେତେ ସୁନ୍ଦର ଦିଶୁଛେ ଦେଖୁନ୍। ଲଟା ମାନେ ଜଗେଇ କରି ଦେଖୁନ୍, ରାସ୍ତା ମାନେ କେନ୍ତା ବନିଛେ, ପୁରା ମସ୍ତ ହେ। ଦେଖି ପକଉନ୍, ଦେଖୁଛନ୍। ଏବେ ତ ସବୁ ଖୋଲା ମେଲା ଲାଗୁଛେ, କାଏଁ ଯେ ବୋଇଲେ ବସ୍‌ଟା ନାଇଁ ଚାଲବାର୍ ନା, ଯେତେବେଲେ ଚାଲବା ପୁରା ମସ୍ତ ଲାଗ୍ବା, ଦେଖି ପକଉନ୍। ଦେଖୁନ୍, ସବୁ ଇଟା ଲୁଟା ମାନେ ବି ଜଗେଇ ହେଇକରି ପୁରା ମସ୍ତ ଦିଶୁଛେ। ଦେଖୁନ୍ ଇ ରୋଡଟା, ଚାଲୁନ୍। ଦେଖୁନ୍ କେତେ ମସ୍ତ ଲାଗୁଛେ ଲୁଟା ମାନେ ବି। ଗଦ ଗାଦା ଲଦ ଲାଦା କରୁଛେ ମଝି ଚାଲଲେ। ପୁରା ମସ୍ତ ଅଛେ ଦେଖୁନ୍। ଦେଖି ପକଉନ୍, ଇଟା ଯେନ୍ଟା କି ଅଫିସ ଘର ଲେଖା ଅଛେ। ସେଟା ଲକ୍ଷ୍ମୀ ବସ୍ ଗୁଟେ ଖାଡ଼ା ହେଇଛେ ଦେଖୁନ୍। ଏବେ ଆକ୍ଚୁଆଲି ଖାଲି ଲକ୍ଷ୍ମୀ ବସ୍‌ଟା ଆଉଛେ ଏବେ। ଆସିକରି ରହିସି ସେଟା ତ, ଆଉ ବସ୍ ମାନେ ନାଇଁ ଆଇବାର୍ ତାଲ୍। ପ୍ରାଇଭେଟ ବସ୍ ମାନେ ଦେଖୁନ୍। ଏ ସବୁ ଘର ମାନେ ବନିଛେ। ଲାଟ୍ରିନ୍ ଅଛେ ଲେଖା ଲାଗ୍ସି, ଦୁକାନ ଘର ଅଛେ ଏଟା। ଦେଖୁଛନ୍, ସବୁ ସୁବିଧାଟା ପୁରା ହେଇଯାଇଛେ। ଦେଖି ପକଉନ୍। କେନ୍ତା ବନିଛେ, ମସ୍ତ ବନିଛେ। ଏ ସବୁ ଦୁକାନ ଘର ମାନେ ଅଛେ। ପୁରା ସେମ୍ ଇଟା ତିନଟା ବନିଛେ ଦୁକାନ ଘରର ଆଗେ, ତିନଟା ପୁରା ସେମ୍ ବନିଛେ ତିନଟା ଘର। ଆଉ ଇଟା ଗୁଟେ ଦେଖୁନ୍, ଯେନ୍ଟା କି ଲକ୍ଷ୍ମୀ ବସ୍ ଟେ ଖାଡ଼ା ହେଇଛେ, ଦେଖି ପାରୁଛନ୍। ଏନ୍ତା ଲକ୍ଷ୍ମୀ ବସ୍ ଖାଲି ଆଉଛେ ଏବେ। ଦେଖୁନ୍, ଲୁଟା ମାନେ ବି ପୁରା ଡିଜାଇନ ଡିଜାଇନ ସେ ରୋଡ ମାନେ କେନ୍ତା ବନିଛେ ଦେଖି ପକଉନ୍। ପୁରା ମସ୍ତ ହେ ଦେଖୁନ୍। ଏ ଘରଟା ଅଛେ, ଇଟା ଗୁଟେ ଦୁକାନ ଘରର ବନିଛେ। ଏଟା ଦେଖୁନ୍। ମସ୍ତ ବନିଛେ ଘରଟା ବି। ବସ୍ ଷ୍ଟାଣ୍ଡ ପୁରା ଏକ ନମ୍ବର ଲାଗୁଛେ, କାଏଁ ଯେ ବଏଲେ ପୁରା ଖୁଲା ମେଲା ଏରିଆ, ଆଉ ପୁରା ଚଉଡ଼ାରୁ ଅଛେ ନା, ପୁରା କେଡ଼େ ନି କେଡ଼େ ବଢ଼େଇ କରି ଅଛେ। ଦେଖୁଛନ୍, ଇଟା ଯେନ୍ଟା କି ଅଫିସ ଘର ମାନେ ଅଛେ। ଆଉ ଇଟା ହଉଛେ ସେ ବସ୍ ଷ୍ଟାଣ୍ଡ, ଦେଖି ପାରଲେ। ଚାଲୁନ୍ ଏବେ ବସ୍ ଷ୍ଟାଣ୍ଡ ଭିତରକେ ଯିମା। ଏରିଆ ମାନେ ସବୁ ଅଛେ ପୁରା। ଦେଖୁନ୍, ଯେନ୍ ଦୁକାନ ଘର ମାନେ କହୁଥିନି, ଏଟା ମଝିରେ ଡବଲ ଅଛେ ଦୁକାନ ଘର ଲାଗି। ସାଇଡ୍ ରେ ବି ଅଛେ, ସେ ସାଇଡ୍ ରେ ବି ଅଛେ, ମଝି ବି ଅଛେ। ମସ୍ତ ହେ ଦେଖୁନ୍। ଦେଖୁଛନ୍ କେତେ ବଢ଼ିଆ, କେତେ ସୁନ୍ଦର ବନିଛେ। ଦେଖୁନ୍, ଇଟା ବସ୍ ଷ୍ଟାଣ୍ଡ ର ଚେୟାର ମାନେ ବି ସବୁ ଅଛେ, ଦେଖୁଛନ୍। ଏବେ ତ ନାଇଁ ଚାଲି, ଦେଖି ପକଉନ୍ ଭିତରୁ ସବୁ ହେଲା। ଦେଖୁନ୍ କେତେ ଭଲ୍ ଲାଗୁଛେ। ଏଟା ସବୁ ବସ୍ ଲାଗବାଟା ମାନେ ଅଛେ। ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଛଅଟା ବସ୍ ଏକାଥରକେ ଠିଆ ହେଇପାରବା। ଦେଖୁଛନ୍। ଏ ସବୁ ବସ୍ ଲାଗବାଟା ମାନେ ଅଛେ। ମସ୍ତ ଲାଗବା ଟିଟଲାଗଡ଼ର ବସ୍ ଷ୍ଟାଣ୍ଡ ବି ଚାଲଲା ବଏଲେ। ଦେଖୁନ୍, ସେଟା ବୋର୍ଡ ଅଛେ OSRTC ର, ଟିଟଲାଗଡ଼ ବସ୍ ଷ୍ଟାଣ୍ଡ ହେଲା, ଦେଖି ପାରୁଛନ୍ ଲେଖା ହେଇଛେ ବି। ତ ଚାଲୁନ୍, ସବୁଆଡ଼େ କିନ୍ଦିରି କିନ୍ଦିରି ଆଉ ଥରେ ଦେଖିଦେମା। ଦେଖୁନ୍ କେନ୍ତା ମସ୍ତ ଲାଗୁଛେ, ଦେଖି ପକଉନ୍ ଖାଲି। ହେଲା, ଯେନ୍ ମାନେ ବି ଆଇବେ, ଟିଟଲାଗଡ଼ର ବାହାରେ ବନି ସାରିଛେ ବସ୍ ଷ୍ଟାଣ୍ଡ ଟା। ଏଇ ପ୍ରକାର ବନିଛେ ଦେଖୁନ୍। ଦେଖି ପକଉନ୍ କେନ୍ତେ ସୁନ୍ଦର ଲାଗୁଛେ କି ନାଇଁ? ହେଲା। ତ ଆଉ ଦେଖୁନ୍, ଆପଣମାନେ ନାଇଁ ଭୁଲବେ, ଯେନ୍ ମାନେ ନୂଆ ହେଇକରି ଆମର୍ ଚ୍ୟାନେଲ୍ ରେ ଦେଖୁଛନ୍, ସବସ୍କ୍ରାଇବ୍ କରି ରଖିଥିବେ। ଏନ୍ତା ନୂଆ ନୂଆ ଜାଗା ଯାହା ବି ଅଛେ, ଯେନ୍ ଜାଗାକେ ହେଲେ ବି ସବୁ ଦେଖାମା। ଯେନ୍ ମାନେ ବି ଦେଖୁଛନ୍ ନୂଆ କରି ବୋଲେ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରି ରଖିଦେଇଥିବେ। ଦେଖିପାରଲେ, ଏଟା ସବୁ ପୁରା ଏରିଆ କେଡ଼େ ନି କେଡ଼େ ଅଛେ। ଦେଖୁନ୍। ଠିକ୍ ଅଛେ, ଦେଖୁନ୍, ଫେର୍ ଇନୁ ଆମେ ଭିଡ଼ିଓ ଶେଷ କର୍ମା। ଦେଖି ପକଉନ୍ ଫିର୍ ବି ଆଉ ଥରେ। ଦେଖୁନ୍ କେନ୍ତା ମସ୍ତ ଅଛେ। ଦେଖୁନ୍, ଇ ପଟେ ବି ଯେନ୍ଟା କି ଡିଜାଇନ ଲୁଟା ମାନେ ସବୁ ଜଗା ହେଇଛେ, କେତେ ସୁନ୍ଦର ଲାଗୁଛେ। ଆଉ ସେଟା ସିକ୍ୟୁରିଟି ଘରଟା ଅଛେ। ସେଟା ଆକ୍ଚୁଆଲି ସିକ୍ୟୁରିଟି ଘର ଯେନ୍ଟା ଅଛେ, ସେଟା ବସ୍ ଆଇବାର୍ ଲାଗି, ଆଉ ଇ ବାହାରେ ଯେନ୍ଟା ଅଛେ, ଏଟା ହଉଛେ ବସ୍ ଟା ବାହାରିବାର୍ ଲାଗି ଗେଟ୍ ଟା ଅଛେ।